ହ୍ୟାଲୋ, ହାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଟିଟଲା ଗଡ଼େ ପିଲା ଆର୍ ଗୁଟେ ଛୋଟିଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। I Hope କି ସମସ୍ତେ ଭଲ୍ ଥିବ, ମୁଇଁ ବି ଏକଦମ୍ ମସ୍ତ ଅଛେଁ। ଇଟା ଆମେ ମେଟ୍ରୋ ଷ୍ଟେସନ୍‌କେ ବାହାରି ବସ୍ନୁ ଯିବାର୍ ଲାଗି, କାଣା ମେଟ୍ରୋ ଧରବାର୍ ଲାଗି ଗୁଟେ ଆଡ଼େ ଯିବାର୍ ଥିଲା ଯେ। ତ ଇଟା ମେଟ୍ରୋ ଷ୍ଟେସନ୍‌କେ ବାହାରିନୁ, ଇଟା ପହଞ୍ଚି ଗନୁ ମେଟ୍ରୋ ଷ୍ଟେସନ୍‌କେ। ଦେଖି ପାରୁଥିବ, ଇଟା ମାନେ ଆମେ ମେଟ୍ରୋ କାର୍ଡ ଆକ୍ସେସ୍ କରୁଛୁଁ ଇଟା, ଯେନ୍ଟା କି ମେଟ୍ରୋ କାର୍ଡ ନାଇଁ ନେ ସୁଇପ୍ କଲେ ମାନେ ଭିତରକେ ଏଣ୍ଟ୍ରି ନାଇଁ କରିପାର, ଭିତରେ ପଶି ନାଇଁ ପାର। ଇଟା ଆମେ ଯାଉଛୁଁ ଫାର୍ଷ୍ଟ ଫ୍ଲୋର୍‌କେ। ଫାର୍ଷ୍ଟ ଫ୍ଲୋର୍‌ରେ ତାର୍ମାନେ ମେଟ୍ରୋର ତାର୍ମାନେ ଷ୍ଟେସନ୍ ଅଛେ, ହେଲା। ତ ଇଟା ଆମେ ଯାଉଛୁଁ ସିଢ଼ିରେ, ମାନେ ଲିଫ୍ଟରେ, ତ ଫୁଟ୍ ଲିଫ୍ଟରେ। ତ ଇଟା ପହଞ୍ଚିଲା ପରେ ଦେଖୁଥିବ ଇଟା ମେଟ୍ରୋ ଷ୍ଟେସନ୍‌ରେ। ମେଟ୍ରୋ ଷ୍ଟେସନ୍‌ରେ ବହୁତ କ୍ରାଉଡ୍ ଅଛନ୍। କ୍ରାଉଡ୍ କାଣା ହେଲେ ବହୁତ ଭିଡ଼ ଅଛନ୍। ଭିଡ଼ ବୋଇଲେ କାଣା କି ପ୍ରାୟ ସବୁବେଲେ ଏନ୍ତା ଭିଡ଼ ହଉଛେ, ଲେକିନ୍ ଦୁବେରେ 4 ମିନିଟ୍, 4 ମିନିଟ୍‌ରେ ହର୍ ଷ୍ଟେସନ୍‌ରେ ଗାଡ଼ି ଯାଉଛେ। ଫେର୍ ବି ଏତେ ଭିଡ଼, ମାନେ ଏତେ ପପୁଲେସନ୍, ଲୋକ ଏତେ ଅଛନ୍ ଯେ, ହେଲା। ତ ମେଟ୍ରୋ ଆସି ଯାଇଛେ, ଆମେ ଏଟା ଭିତରକେ ପଶୁଛୁ। ମେଟ୍ରୋ ଭିତରେ ପଶଲା ପରେ ଦେଖୁଥିବ ନଜାରା, ମାନେ ବସବାର୍ ଲାଗି ତ ଭୁଲି ଯାଅ, ଗୋଡ଼ ରଖବାର୍ ଲାଗି ଜାଗା ନାଇଁ ଦୁବେରେ। ବିଲିଭ୍ ନାଇଁ କର ଲୋକ, ଏଡ଼େ ବଡ଼ ବଡ଼ ସିଟି, ଲେକିନ୍ ହର୍ ଷ୍ଟେସନ୍‌ରେ 4 ମିନିଟ୍, 4 ମିନିଟ୍‌ରେ, 4 ମିନିଟ୍ ଛାଡ଼ି କରି, 4 ମିନିଟ୍ ଛାଡ଼ି କରି ଗାଡ଼ି ଯାଉଛେ। ଫେର୍ ବି ଦେଖୁଛ ଏତେ ଭିଡ଼, ମାନେ ଗୋଡ଼ ରଖବାର୍ ଲାଗି ଜାଗା ନାଇଁ, ଗୋଡ଼ ରଖବାର୍ ଲାଗି ବି ଜାଗା ନାଇଁ। ତ ହୁଏତ ସତ୍ ନାଇଁ ଲାଗିପାରେ, ଲେକିନ୍ ଇଟା ରିଏଲ୍ କଥା, ହେଲା। ଯଦି ଭିଡ଼ିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲେ।